ହ୍ୟାଲୋ ସାଙ୍ଗମାନେ, ନମସ୍କାର, ଗୁଡ୍ ମର୍ଣ୍ଣିଂ, ଜୁହାର। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆମେ ମାନେ ବି ଭଲରେ ଅଛୁଁ। ଆଜି ହଉଛେ ମଙ୍ଗଳବାର। ତ ମୋର୍ ଭାଇ କହୁଛେ ଆଜି ଯାଉଁ ଯିମା। ତ ମୁଇଁ କହିଲି କାଲି ତାର୍ ଚାଲ୍ ଯିମା ବୋଲି, ତୁଇ କହିଦେଲୁ, ଆଜି ବି ମଙ୍ଗଳବାରଟା ଚାଲ୍ ବୋଲଛୁ କହୁଛେ। ଦେଖ, ହଁ, କିଛି ନାଇଁ ବି ଚାଲ୍ ବୋଲଛେ। ଘର ଲୋକେ ବି ମନା କରୁଛନ୍, କେନ୍ତା କାଣା କରବି ଯେ କେ ଜାନଛେ। ହେଲେ ବି ମୁଇଁ ପ୍ୟାକିଂ ପତର ଯାଉଛେଁ କରିଦେଇଥିବି, ଯଦି ଯିବାର ହେବା ବୋଲେ ତ ଯିବି। ମୁଇଁ ଅଲରେଡ଼ି ଗାଧେଇ ଗୁଧା ସାରିଲିନ ବି, ଆଉ ହତା କାଙ୍କିଟା ଭର୍ତ୍ତା ଭର୍ତ୍ତି କରବାର୍ ଲାଗି କିନା ଏଇଟା ସବୁ ବାହାର କରେଇ ଦେଇଛେଁ ସବୁ। ଏଇଟା ଯାଉଛେଁ ଭର୍ତ୍ତା ଭର୍ତ୍ତି ଝାଙ୍ଗା କରବି। ତ ଦେଖୁନ୍ ସାଙ୍ଗମାନେ, ଇଟା ମୋର୍ ଭାଇ ଯାଉଛେ, ଚାଲ୍ ଯିମା କହିଲା ମତେ, ବୋଇଲେ ମୋର୍ ବାପା ମନା କଲେ, ଆଉ କାଲ୍‌କେ ସେ ଯିବା, ଆଜି ମଙ୍ଗଳବାରଟା କାହିଁ ଯିବା, ଆଉ ନାଇଁ ଯାଏ, ହେତେ ଦିନ ତ ରହିଲାନ, ଆଉ ଦିନଟେ ନାଇଁ ରହି ପାରୁଛେ କାଁ, ତୋର୍ ଯଦି କାମ ଅଛେ ତୁଇ ଯା କହିଲେ। ବୋଇଲେ ହେ ତାର୍ କାମ୍ ଥିଲା କାଏଁ ସେ ଯେ ମୁଇଁ ଆର୍ ନାଇଁ ରୁହେ କା, ଆଜି ଯିବି କହିଲା, ତ ସେଟା ଯାଉଛେ। ବାପା କହିଲେ ହେନ୍ତେ ଯାହା ଯିବୁ, ବାଇକ୍ ତ ନେଇକି ଯାଉଛୁ, ଚାଉଲ ନେଇକିରି ଯା କହିଲେ। ହେଟା ଯାକ ଚାଉଲ ବସ୍ତେ ଦେଇ ଦେଇଛନ୍, ତାର୍ ସାଙ୍ଗେ ସାଙ୍ଗେ ହେଟା ସେ ଯାଉଛେ। ଆଉ କାଲ୍‌କି ମତେ ମୋର୍ ସାନ ଭାଇ ନେଇ ଛାଡ଼ବା, ତ ଆମେ କାଲ୍‌କି ଯିମୁ, ଆଉ ଇଏ ଆଜି ଇଟା ଯାଉଛେ। ଆର୍ କାଲି ଯାଉଁ ବୋଇଲି ଯେ କିନି ସେ ଯାତ୍ରା ଦେଖିକିରି ବି ଉସିନ୍ଦ୍ରା ହେଇକିରି କାଲି କିନି ପୁରା ସେ ଶୁଇଲା ଯେ ନାଇଁ ଉଠଲା। ହଁ, କାଲ୍‌କି ଯିମା କହିଲା ହେଲା। ଆର୍ ମୁଇଁ କହୁଥାମି କାଲ୍‌କି ଯାଇ ନାଇଁ ହୁଏ, କାଲ୍‌କି ମଙ୍ଗଳବାରଟା, ସୋମବାର ଦିନ ଯିବାର ଥିଲା ଆକ୍ଚୁଆଲି ଆମର୍ ଯେ, ବୋଇଲେ କିନି ନାଇଁ ଯା କହିଲା, ନାଇଁ ଆମେ ଇଟା ବୁଧବାର ଦିନ ଯିମା କହିଲା। ମିନ୍ ଆଜି ମିନ୍ ମଙ୍ଗଳବାର ଦିନ ତାର କାଇଁ କାମ ପଇଲା ଯେନ୍ତା ଯେ ନାଇଁ ଆଜି ଯାଉଁ ବୋଇଲେ, ମୋର୍ ବାପା ଆଜି ମନା କଲେ, ଆଜି ନାଇଁ ଯାଏ, ଆଉ ତୁଇ ଯା କହିଲେ, କାଲ୍‌କି ପଛେ ମୁଇଁ ନାଇଁ ହେଲେ ସାନଟା ନେଇ ଛାଡ଼ମୁ କହିଲେ ବୋଇଲେ କିନି, ହେଲା ସେ ମିନ୍ ଇଟା ଗଲା। ଆମେ କାଲ୍‌କି ଯିମୁ। ମୋର୍ ପୁଅ ଯେ କାନ୍ଦୁଥିବା ଇଟା ଯିବାର୍ ଲାଗି, ମାମୁଁ ସାଙ୍ଗେ ଯିବି ବୋଲିକିନି ସେ କାନ୍ଦୁଥିବା। କେନ୍‌କି ଯିବୁ? ମାମୁଁ ଯାଉଛେ, ଆମେ କାଲ୍‌କି ଯିମା। ତ ସାଙ୍ଗମାନେ, ମୋର୍ ଭାଇ ପଲାଲା, ଆଉ ମୁଇଁ କାଲ୍‌କି ଯିବି। ମୋର୍ ସାନ ଭାଇ ନେଇ ଛାଡ଼ବି ବୋଲଛେ, ତ ମୁଇଁ କାଲ୍‌କି ଯିବି। ଆଉ ଇଟା ସବୁ ନେଇକିରି ଯିବି, ବଡ଼ାଲ ନେଇକିରି ଯିବି, ଫଲ, ମୁନଗା। ଆର୍ ଦୁଇଟା ଯଦି ଆନିଥିତୁ କିନି ମା, ମୋର୍ ମାକେ କହୁଛେଁ, ଆର୍ ଦୁଇଟା ଯଦି ଫୁଲ ଆନିଥିତୁ ବୋଇଲେ ରାନ୍ଧିଲେ ବଢ଼ିଆ ଲାଗିଥା। ଫୁଲ ଅଲଗା ରାନ୍ଧିଲେ ଭଲ୍ ଲାଗ୍ସି ନାଇଁ, ବେସାର ଦେଇକିରି। ଆର୍ ଦୁଇଟା ରାନ୍ଧିଲେ ନାଇଁ ତୁଲଥିତୁ ଗୋ ମା। ତଥାପି ବି ଇଟା ଅଲଗା ରାନ୍ଧବୁ ତ ନା ଗୋ, ବେସାର ଟିକେ ଦେଇକିରି ଭଲ୍ ଲାଗ୍ବା। ଆଉ ଇ ଶାଗ ଅଲଗା ରାନ୍ଧବୁ, ଇଟା ଅଲଗା ରାନ୍ଧବୁ, ଫୁଲକୁ ଅଲଗା ରାନ୍ଧବୁ। ପୁକ ଥିସନ୍ କାଁଜେ ଝିଅ, ଦେଖିକିରି ବାଛ୍। ଚିରା ନାଇଁ ବନବୋ, ଇ କୁଟଲା ଥିରେ ଥିସନ୍। ହଁ, ଆଉ ଫୁଟିଛେ କିନି ଦେଖ। ଯୁଡ଼େ ଫୁଲ ହେଲା ବୋଇଲେ ମୋ ଝିଅ ସାଙ୍ଗେ ଆର୍ ଯୁଡ଼େଟା ତୁଲି ଯାଉଛୁଁ। ଚାଲ୍, ଯିମା ଚାଲ୍। ତୁଇ ଗଛକେ ଚଢ଼ବୁ ହେଲା। ମୁଇଁ ତଲେ ରହିବି, ତୁଇ ଗଛକେ ଚଢ଼ବୁ ଝିଅ। ବେଶୀ ଫୁଟଲାଟା ନାଇଁ ତୁଲବୁ, ହାଁ। କଢ଼ କଢ଼ଟା ତୁଲବୁ ଯେ ଭଲ୍ ଲାଗ୍ବା ବଲ୍ ତ ଝିଅ। ଯା ଚଘି ଯା, ଦମ୍, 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 ଦମ୍। ପଡ଼ିଗଲେ। ଆଇତେ ମତେ ତ ନାଇଁ ଦିଶବା କବୁଆ କଢ଼। ଲାଠିରେ ତୁଲ, ସେପଟ କଣ ହେଲେ ଯିବୁ କାଁ? ବଧରାଇଛେ, ଫଟକାଇଛେ। ତୁଲ ସେନେ। ଲାଠିରେ ତୁଲ। ଦେଖ, ତୁଲବୁ ବୋଇଲେ ତୁଲ। ହୋ ଗା ଝିଅ, ବଢ଼ାଲ ପାଚିଛେ କାଏଁ ସେ ଗୋ? ଇଟା। ଏ ଫାଟିକି ପୁରା ଅଛେ ଦେଖ ଝିଅ। ଦେଖ, ଇ ବଢ଼ାଲଟା ନାଇଁ? ଇଟା ଅଛେ? ହଁ। ନାଇଁ ଗୋ। ନାଇଁ ଗୋ, କାଣା ହେନ୍ତା ଦିଶୁଛେ ଯେ? ହେନ୍ତା ଦିଶୁଛେ ଏଟା। ନାଇଁ ପଛେ। ହେନ୍ତା କାଏଁ? ହଁ? କାଣା? କଢ଼? ଲାଠିରେ ତୁଲ ମାନ। ମେଘୁଆ ତୁଲଲୁ? ଆ, ଫୁଲ ପୁରା ତୁଲମା। ଚାଲ୍ ହେ, ମାମା ଘର ଛାତ ଉପରକେ ଯିମା, ହେ ଉପରୁ ତୁଲମା। ମାମା ଘର ଉପରକେ ଯାଇସୁଁ। ଉପରୁ ହେବା ବୋଲେ ତୁଲମା। ଆ, ଆ। ଲାଠି ଅଛେ ଉପରେ, ଆ। କାଁ କରଛ? ଭାଉଜ ରାନୀ ଲିଟି ଗନ୍ଥୁଛନ୍। ହେବା କା ଶାଗ ତୁଲି ଆଇଛୁଁ, ଇଟା ଉପରୁ ତୁଲମୁ ବୋଲି। ଆରେ ବୁଆ। ହେବା, ଇ ବୁଆ, ଏପଟେ ତ ନାଇଁ ନା ଫୁଲ। ଝିଅ, ଆ। ଆ, ହେବା ବେଲେ ତୁଲମା। ଆମର୍ ଗାଁ ପାହାଡ଼ ଦେଖ। ସେ ପଥନ ନାଇଁ ଦିଶବା, ବଢ଼େଟେ ପଥନ ପୁରା ହେନେ ଅଛେ, ପୁରା ବଢ଼େଟେ ପଥନ ପୁରା। ହାତୀ ପଥନ କହେସନ୍ ସେଟା, ପୁରା କଲା ଦିଶିକି ପୁରା ବଡ଼ଟେ। ଏଭେ ଆର୍ ନାଇଁ ଦିଶବା କ ସେ ପଥନ ପୁଥନ। ହେଟା ଆମର୍ ଘର, ଇଟା ମାମା ଘର। ପଡ଼ିଗଲେ ଯିବୁ ନା ଉପରେ କା। ହେ ଦେବି ଗୁଟେ ଗେଛା ଅଛେ। ଝିଅ ଘର ପଟେ ବୋଲଛ? ଫୁଲ ତ? ହଁ, ହେ ଦେଖ ଝିଅ, କେତେ ଫୁଲ ଯେ। ପୁରା ଧୁବୁଲା ହେଇକରି ଅଛେ ଦେଖ। ହେମାକର୍ ପଟେ। ମୁନଗା ବି କେତେ ଆଇଛେ ହୋ। ହଁ? ବାପରେ, ମୁନଗା ବି କେତେ ଆଇଛେ। ସୁତା ସୁତା ଭଲି ଆଇଛେ ଗା ହେଇଛେ ନାଇଁ କାଁ? ଇ ଗଛର୍ ମୁନଗା ବି ଏତେ ମିଠା ଲାଗ୍ସି, ଆମର୍ ଇ ଗଛଟା ପୁରା ନାଇଁ କହନ। ପଡୁନା ଯେ ହେନ ଗୁଟେଇ ଦେମା ନା ପରେ। ମୁନଗା। ହେଇଯିବା ଗୋ ଝିଅ ଏତ୍କି, ନାଇଁ କିନି? ଜହ ରାନ୍ଧଲେ ହେଲେ ମିଠା ନାଇଁ ଲାଗେ, ତ ଏତ୍କିଟା ତୁଲିକିରି ଆନ୍ଲୁ। କେତେ ପୁରା ଫୁଟି ଯାଇଛେ କି ପାଚିକି ପଡି ଯାଉଛି। ତ ଦେଖୁନ୍ ସାଙ୍ଗମାନେ, ଇଟା ସେ ଫୁଲ, ମୋର୍ ମା ରାନ୍ଧିଥିଲେ। ଇଟା ଫୁଲ ବଢ଼ିଆ ଲାଗ୍ସି ପୁରା ମାଛ ମିତାନ୍। ଏଟା ତରକାରୀ ଟିକେ ଉଲଚିକିରି ଆନଛା ଖାଇବି ବୋଲି। ଏଇଟା ଫୁଲ ହେଲାନ ଗୋ, ମାଖନ ଫୁଲ ବି ବୋଲଛନ୍। ତରକାରୀ ହେଲାନ କି ନା ଦେଖସି ଟିକେ। ଝୁଲୁଆ ଟିକେ ମରୁ ଗୋ ମା। ଯେ ବୁଆ କଣ କରିଛ? ମୋର୍ ପୁଅ ଶୋଇଛେ ତାଲି। ଦେ, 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 ତୁନ, ତୁନ, ଜଲଦି ଦେ। ପେସେନ୍ସ ନାଇଁ ନୁ ଆଉ। ମତେ ଫୁଲ ଜହ ଦେ। ଝିଅ ଖା ତ ଘରେ ଫୁଲ। ଖା ତ। ନୁନିଆ ଟିକେ ଲାଗିଛେ ନାଇଁ? ନୁନ ଟିକେ ଲାଗିଛେ ଗୋ ମା, ତ କାଇଁ କଥା କହୁଛୁ ହେଲେ ବି। ଗିନାରେ ଆନିକି ରୁକି ଦେ ତ, ଫୁଲ ଝୁଲ ଝୁଲ ଜହ ଦେ ପକ ଶୁଖା ଭାତ। ଏ କଣ ଖାଇବା ପରେ? ତରକାରୀ ଖାଇବ, ହେତିକିରେ ଖାଇବ, ନୁନ୍ ଝୁଲ ପରେ କର। ତ ଏଇଟା ଦେଖ, ମୋର ଭର୍ତ୍ତା ଭୁର୍ତ୍ତି ଚାଲଲାନ। କାଲକେ ସକାଲୁ ସକାଲୁ ବସ୍ ଅଛେ ବୋଇଲେ। ଏଇଟା କାଣା? ଏଇଟା ବଢ଼ାଲ ଦେଇଛେ ଆଉ ମୁନଗା, ଲେମ୍ବୁ, ମୋର୍ ଝିଅ ଏଇଟା ଆନି ଦେଇଥିଲା। ଏଇଟା ବୁନ୍ଦି। ତ ଭର୍ତ୍ତା ଭୁର୍ତ୍ତି କରିଦେଇଥିଲେ, କାଣା କି ସକାଳୁ ସକାଳୁ ବସ୍ ଅଛେ ନା। ତ ଏଇଟା ଦେଖୁନ୍ ସାଙ୍ଗମାନେ, ମୁଇଁ ବି ଫୁଲ ଯୁଡ଼େ ନେବାର୍ ଲାଗି ଏଇଟା ତୁଲି ଦେଇଛେଁ। ମୋର୍ ଝିଅଟା ତୁଲି ଦେଲା ବେଲ୍ ବୁଡ଼େଇ ଇଛନକା ବେଲେ କିନି ଏଇଟା ବାଛି ବୁଛା କି ଏଇଟା ପୁରା ଦେଖୁନ୍ ରଖିଦେଇଛେଁ। ତ ଏଇଟା ଫ୍ରିଜରେ ରଖିଦେଇଥିବି ଆଉ କାଲକେ ନେଇକି ଯିବି। ମାନେ ମା ରାନ୍ଧିଥିଲା କିନି ବହୁତ ବଢ଼ିଆ ଲାଗୁଥିଲା ବୋଇଲେ କିନି ଏଇଟା ମୁଇଁ ଯୁଡ଼େ ତୁଲସି ନେଇକି ଯିବି ବୋଇଲି, ବୋଇଲେ ଏଟା ମୋର୍ ଝିଅର୍ ସାଙ୍ଗେ ତୁଲନୁ ଆଉ ଏଟା ବାଛି ବୁଛା କି ରଖିଦେଇଛେଁ, କାଲକେ ନେଇକି ଯିବି। ଆଉ ଯାଉଛେଁ ଭର୍ତ୍ତା ଭର୍ତ୍ତି କରିଦେବି, ସେ ଅର୍ସା ପିଠା ପୁଠି ବି ମୋର୍ ଝିଅ ଲାଗି, ମୋର୍ ଲାଗି, ଦୁଇ ଜଣଙ୍କର ଲାଗି ଭର୍ତ୍ତି ଦେବି, ଆଉ ଗଣେ ଆମ ଘର ଲାଗି ରଖିଦେବି। ତ ଏମିତି ହିଁ ଥିଲା ସାଙ୍ଗମାନେ ଆଜିର ଏଇ ବ୍ଲଗ୍ଟା। ଆଶା କରୁଛେ ଆପଣମାନଙ୍କୁ ସମସ୍ତଙ୍କୁ ଭଲ ଲାଗିଥିବ। ଭଲ ଲାଗିଥିଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ତ ରହୁଛେଁ, ବାଏ ବାଏ।